ଦୂତୀ ତିନ୍ ପ୍ରହର ହେଲା, ରାଧାକେ ଆନମି ବଏଲେ ଆର୍ କହେଲେ। ଦୂତୀ ବି ନାଇଁ ଆଇଲେ କି, ତାର୍ ପଛେ ଢୁଲିଆ ଗଲା, ଢୁଲିଆ ବି ନାଇଁ ଆଇଲେ। ତତେ କାହିଁ ଗଲେ ଦେଖିମି ଦୂତୀ ଗୋ। ଆଗୋ ଦୂତୀ। ମତେ ଭାତ ତୁନ କିଏ ଦେବା ବୋଲୁଛେ ଦୂତୀ ଗୋ। ଦୂତୀ, ଏ, ମୁଇଁ ପରେ, ଦୂତୀ ପରେ। ବାବଲୁ। ହଁ, ବାବଲୁ। ତୁଇ ତ ସାକ୍ଷାତେ ଦୂତୀ ଭଲିଆ ଦିଶୁଛୁ। ମୁଇଁ ପୁରା ସାକ୍ଷାତେ ଦୂତୀ। ଆର୍ ଥରେ କେ କନିଆ ବି ବୋଲବୁ ନାଇଁ କିନି? ତୁଇ ତ ମତେ ଭାରି ଅଡୁଆରେ ପକେଇ ଦଉଛୁ। କେନ୍ତା? ତ ଦୂତୀ କାହିଁ ଗଲା? ଦୂତୀ ଆର୍ କାଣା, ତାର୍ ଟ୍ୟୁବ୍ ଫାଟିଗଲା। ଦୂତୀ? ହଁ। ଚାଲ ତ ଦେଖମା, ଚାଲ। ଆର୍ ଦେଖୁଛେ। ଚାଲ ଦେଖମା, ଚାଲ, ସମିଆ ନାଇଁ ନ। ହଁ, ହଁ, ହଁ। ଦୂତୀ ମରିଗଲେ ରେ ବେଟା, ନାଡ଼ି ଟିକେ ଦେଖ। ପାଞ୍ଚ ଖଲି ନାଇଁ ହେଲେ ଉଠିବ ନାହିଁ। ମାହାଜି ଗୁଟେ ଲାତ୍‌ଟେ ପେଲେଇ ଦେଲା ଯେ ଉଠ। ବାପରେ, କେଡ଼େ ରେ ଦୂତୀ ଦେଖ ରେ। ମା ହା। ଗୁଟେ କୁଇଣ୍ଟାଲ ହେବା। ଆଗୋ ସଜନୀ ଉଠ, ବଲ ଯେ ଉଠ। ସଜନୀ ଉଠ। ଏ ବା, ଏ ବା, ଏ ବା, ମରିଗଲି ଗୋ। ଏ ବା, ମରିଗଲି। ଏ ଚାପଲା କର ଦୂତୀ ରେ ବା। ଉଠ ଗୋ, ତୁମେ ବି। ଏ ବା। ଉଠ, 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 ଉଠ। କାଁ ହେଲା ଗୋ? ମୋର୍ କଲଜା ପାଏନ୍ କରିଦେଲା ତୋର୍ ଦୂତୀ। କାଁ ହେଲା ଗୋ? କାଁ ହେଲା ଗୋ ବୁଝେ? କାଁ ହେଲୁ ରେ ମାତି? କାଁ ହେଲା ଗୋ? ହଁ। ଆର୍ ଉଠେଇ ନି ପାରୁଛୁ, କେନ୍ତା ହେଇକି? ଏ, ଛିନ୍ ମଲକି ଛେ। ସେ ରାମାୟଣର ମନ୍ଥରାକେ ଦେଖିଛୁ? ହଏ। ତୁମକେ ସାକ୍ଷାତ ସେନ୍ତା ଦିଶଲାନ। କାଁ ହେଇଛ ଗୋ? କାଁ ହେଇଛ ଗୋ ବାବୁ ବୋଲଛି ନା ରେ, ଗାଡ଼୍ ଟିକେ ଛାଟ୍ କରିଲେ ହେଲେ। ଛିର୍ ମଲକି ଯିବ। କାଁ ହେଲେ ଠକୁର କହିପାରମି କାଁ? ମାଗୋ। ଅଛେ ତାଲି, ଅଛେ ତାଲି, ଅଛେ ତାଲି। ଅଛେ ତାଲ। ହଁ, ଏ ବାବୁ। ବାବୁ। ହଁ, କାଁ ହେଲା ଗୋ? ଅଛୁ ପୁତା। ହଁ, ଅଛୁ ପୁତା ବୋଲବୁ ବାବୁକେ। ମୁଇଁ କାଁ ହେମି ଯେ? ମା, ମୁଇଁ ଏଛେନ୍ ଯେ ଚେତ୍ ନି ରେ। ଚେତ୍ ନାଇଁ ଭାଇ। ଶୁଇ ପଡ଼ିଥିଲ? ଶୁଇ ପଡ଼ିଥିଲ ବୋଲଛ କାଁ ଗୋ? ହଁ। ତମର ମାଇ ଘରକେ ଯେନ୍ ପଠେଇଦେଲ। ହଁ। ମା, ମା, ମା ଗୋ, ନା ଗୋ ବଡ଼ ମା। ଖାଲି ତମର ନାଁ ଧରି ଦେଇଛେ। ମୋର୍ ନାଁ ଧରିଦେଲା। ହଁ। ଆଗୋ, ତୁମେ ତମିଆରେ ବି ଯାହାର ଘରକେ ଚାଣ୍ଡାଲ ପଠେଇଛେ ବୋଲବ, ଚାହା ଟିକେ ହେଲେ ପାଏବ। ଚାହା ଟିକେ ପାଏବ ବୋଲୁଛ? ହଁ। ଦୁଇ ଗଜ ବାନ୍ଧି ଦେଖୁଛୁ କାଁ, ନୂଆଟା ଛିଡ଼େଇ ଦେଇଛ। ଛିଡ଼େଇ ଦେଲେ। ଆଁ? ବନ୍ଧେଇ ବନ୍ଧେଇ। ବନ୍ଧେଇ ବନ୍ଧେଇ କାଁ ଗୋ ବାବୁ? ହଁ। ଆର୍ ମୋର୍ ପିଠିରେ ଆର୍ ଜାଗା ବି ନି ରଖିଦେଲେ କେନ୍ତା ନେ। ଆହା। ସବୁ ଆଡ଼େ ପିଠି ମୁଡ଼ାରେ ନା ଗୋ ବଡ଼ମା। ନାଇଁ କାନ୍ଦ ମା, ନାଇଁ କାନ୍ଦ ତୁଇ। ମାଡ଼ି ମାଡ଼ି କରି, ମାଡ଼ି ମାଡ଼ି କରି ପାକଡ଼ି କରିଦେଲି। ହଁ। ଦୂତୀ ଗୋ। ହଁ ଗୋ। ଯେ ମୋର୍ ମାଇ କାଁ ବୋଲିକରି ତମକେ କହିଲେ? କାଁ ବୋଲି କହିଛନ୍? ହଁ। ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। କାଁ ବୋଇଲେ? ସେ ବୋଇଲେ କୃଷ୍ଣ ଆମ୍ଭ ଭଣଜା। ତୁମେ କାଁ ବୋଇଲ? ମୁଁ ବୋଇଲି ବସୁଦେବ ତନୟା, କହି ହୋଇଲି ମୌନ। ଏବେ ତମର ବୁଦ୍ଧି ବାଟ କର ନନ୍ଦ ଚାଟ ମୋହନ ଗୋ ମୋହନ। ଏବେ ଯାଉଛି ମୋର ସଦନ ଗୋ ମୋହନ। ବାବୁ ଗୋ। ହଁ। ଆର୍ ଗୁଟେ କଥା କହୁଛି। ଆର୍ କାଁ କାଁ? ସେ ପରା ଛଅ ବଖରାରେ 13ଟା ତାଲା ଦେଇଛେ ମା। ଛଅ ବଖରାରେ 13ଟା ତାଲା? ସମ୍ଭାଲି। ଟଣ୍ଟିରେ ମାଡ଼ି ଦେଇଥିଲା କି ନି? ହଁ, ହଁ। ଛଅ ବଖରାକେ 13ଟା ତାଲା ଦେଇଛେ। ହଏ ଗୋ। ତିନଟା ଚାବି ନେଇକରି ଯିବ ଯେ ପରା ତୁମର ମାଇ ଠାନେ ଭେଟ ହବ ଆର୍ ଆଇବ। ତୁମେ ଗୁଟେ ପାଗଲାନଟା ଗୋ। ଏ ବାଉରି ହେଇଗଲାନ, ମୁଡ୍ କେରେକ୍ ହେଇଗଲାନ ଇଟା। ବେରି ନି ହେବୁ କାଁ, ଇନେ ଦେଲା ଜି। ମୁଡ୍ ଦେଖିଆ। ହଏ ଗୋ, ଛଅ ବଖରାକେ 13ଟା ତାଲା ବି ହେଲା। 13ଟା କବାଟକେ 13ଟା ତାଲା ଲାଗ୍ସି, ତିନଟା ଚାବିରେ କେନ୍ତା କରି ଖୋଲିବୁ? କାଏଁ ଜାନସି ମା? ହଁ ତ। ଆମେ ନର୍ ବାନର୍ ଲୋକ୍। ହଁ, ହଁ, ହଁ। ନା ଗୋ ମାମୁ। ହଁ ଗୋ। ହଉ, ଠିକ୍ ଅଛେ, ଯ। ତୁମର ଆର୍ ମୋର୍ ଭାବ୍ ଯୁଗେ ଯୁଗେ ଥାଉ ଗୋ ଦୂତୀ। ନେଇ ପିଲା, ଯୁଗ ଯୁଗର ଭାବ୍ ସେ କଥା ଛାଡ଼। ହଁ ଜି। ବାବୁ ହେଟା। ଦେଖଲୁ ଯେ ନା ଗୋ, ଆସ ତ, ତମେ ବି ଟିକେ ଆସ ମୋର ସାକ୍ଷୀ ଗୋପୀନାଥ। ଆମର ଭାବ ଯେନ୍ ଯୁଗେ ଯୁଗେ ଥିବା, ହଁ। ଯେ ମତେ ସେ ଯେନ୍ ପଟେଇଥିନି 5000 ଦିଅ, ହଁ, ନା ଗୋ। ଦିଅ। ହଁ, ଦେଖଲୁ। ତମେ ଟିକେ ମାଗି ଲାଗ ଗୋ। ହଁ। ଦେବା, ଦେବା, ଦେବା। କାମ ନାଇଁ କଲେ ଦାମ ମିଲସି କେଁ? କାମ ନି ପରା, କେନ୍ତା ପିଟିଲେ ଗୋ? ତୁମେ ବି ଗୁଟେ ମାଝି ଯେ ହୋ। ମାଝି କା? ଆମର ତ ମାଝି ନି ବଲବ। ମାଗ, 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 ମାଗ। ହଁ, ଦିଅ। ହେ ଗୋ, ଇ ଲଟା ବଛେଇ ନେବ ଯେ ସବୁ ଧାନ ଗଛ ଆରିରେ। ସବୁ ଧାନ ଗଛ ଆରିରେ ବଲସୁ। ହେଥିର୍ ଲାଗି ତ ମୁଇଁ ନି ଯା ବୋଲୁଥିଲି। ନା ଗୋ ମାମୁ। ହଏ, ହଏ। ମୁଇଁ ଆର୍ ଦିନେ କେନ୍ତା କୁଟନୀ କାମ ନି କରେ ନ ପିଲା। ନାଇଁ କରୁ। ଆଗୋ। କାଁ ହେଲା ଗୋ? ତୁମେ ବ୍ୟସ୍ତ ନି ହୁଅ, ମୁଇଁ ନିଶ୍ଚୟ। ମୁଇଁ ବ୍ୟସ୍ତ ନି ହେଲେ ଆର୍ ହେବା କାଁ ନା ଗୋ ବଡ଼ମା? ହଁ। ମୁଇଁ ଭିକ୍ ମୁକା ପଛେ ମାଗି କରି ଖାଇମି ମା, ଆର୍ ଏନ୍ତା କାମରେ ଆର୍ ନି ଜାନେ। ନାଇଁ କର, ନାଇଁ କରବୁ ପୁତା, ତୋର ଜେନ୍ ବୋଲା। ଭିକ୍ଷା ମାଗି ନେବି ପଛେ ଦିନ। ହଁ। ନାଇଁ କରେ ମୁଇଁ କୁଟୁନି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ନାରୀ ଜନମ ଗୋ ମାମୁଁ, ମୁଇଁ ନି ମାନ। କାନି ପନତ ମେଲାଇ, ମାଗିମି ମୁଇଁ ଦ୍ୱାରେ ଯାଇ ଗୋ, ମାଗିମି ମୁଇଁ ଦ୍ୱାରେ ଯାଇ। କାନି ପନତ ମେଲାଇ, ମାଗିମି ମୁଇଁ ଦ୍ୱାରେ ଯାଇ ଗୋ, ମାଗିମି ମୁଇଁ ଦ୍ୱାରେ ଯାଇ। କୁଟୁମ୍ବ ମୋର୍ କରିବି ପୋଷଣ, କୁଟୁମ୍ବ ମୋର୍ କରିବି ପୋଷଣ ଗୋ ମାମୁଁ, ଏହି ନିମାନ ଗୋ ମାମୁଁ, ନାରୀ ଜନମ। ଦିଅ ଗୋ ମା ମାଉସୀ, ସହସ୍ତରେ ଯାଚି ଯାଚି ଗୋ, ସହସ୍ତରେ ଯାଚି ଯାଚି। ଦିଅ ଗୋ ମା ମାଉସୀ, ସହସ୍ତରେ ଯାଚି ଯାଚି ଗୋ, ସହସ୍ତରେ ଯାଚି ଯାଚି। କୁଟୁମ୍ବ ମୋର୍ କରିବି ପୋଷଣ, କୁଟୁମ୍ବ ମୋର୍ କରିବି ପୋଷଣ ଗୋ ମା, ଧିକ ଜନମ ଗୋ ମା, ନାରୀ ଜନମ। ମତେ ଦେଲେ ନାଇଁ ଜୀବ ସରି, ହୋଇବ ଆହୁରି ଆହୁରି ଗୋ, ହୋଇବ ଆହୁରି ଆହୁରି। ମତେ ଦେଲେ ନାଇଁ ଜୀବ ସରି, ହୋଇବ ଆହୁରି ଆହୁରି ଗୋ, ହୋଇବ ଆହୁରି ଆହୁରି। 5-10 ଟଙ୍କା କର ଦାନ। ଆହା। 5-10 ଟଙ୍କା କର ଦାନ ଗୋ ମାମୁଁ। ନାରୀ ଜନମ ଗୋ ମୋର ହୀନ ଜନମ। ବବା, ମାମୁଁ, ମଉସା, ତୁମେ ମୋର୍ ସାହା ଭରସା ଗୋ, ତୁମେ ମୋର୍ ସାହା ଭରସା। କାକା, ବବା, ମାମୁଁ, ମଉସା, ତୁମେ ମୋର୍ ସାହା ଭରସା ଗୋ, ତୁମେ ମୋର୍ ସାହା ଭରସା। କୁଟୁମ୍ବ ମୋର୍ କରିବି ପୋଷଣ, କୁଟୁମ୍ବ ମୋର୍ କରିବି ପୋଷଣ ଗୋ ମା, ମୁଇଁ ହୀନିମାନ ଗୋ ମା, ନାରୀ ଜନମ। ଦେଇଥିଲେ ପାଇ ମାଗ, ବୁନିଥିଲେ ଦାଇ ମାଗ, ବୁନିଥିଲେ ଦାଇ ମାଗ। ଦେଇଥିଲେ ପାଇ ମାଗ, ବୁନିଥିଲେ ଦାଇ ମାଗ, ବୁନିଥିଲେ ଦାଇ ମାଗ। କୁଟୁମ୍ବ ମୋର୍ କରିବି ପୋଷଣ, କୁଟୁମ୍ବ ମୋର୍ କରିବି ପୋଷଣ ଗୋ ମା, ମୁଇଁ ହୀନିମାନ ଗୋ ମା, ନାରୀ ଜନମ। ବାବୁ ଗୋ। ହଁ, ହଁ। ତମେ କାଇନୁ ମୋର୍ କଥା ବୁଝି ନି ପାରଲ? ହଏ। ହେଲେ ଇ ମୋର୍ ମା, ମାଉସୀ, ଦଦା, କକା, ବବା ମାନେ ହଁ, ହଁ। ସବେ କିଛି କିଛି ଟଙ୍କା ସମସ୍ତେ ଅର୍ପଣ କରିଛନ୍ ଗୋ ମାମୁଁ। ହଏ। ଏଇ ଦୁଃଖୀ ତାର୍ ଦୁଃଖକେ ଦେଖି କରି ସେଥିର୍ ଲାଗି ବାବୁ ତାହାଙ୍କୁ ଗୁଟେ ଆଶୀର୍ବାଦଟେ ଦେଇଦିଅ ଗୋ। ପିଲା। ଆମର ଦୂତୀ କଳାରେ ମୁଗ୍ଧ ହେଇକରି ଯେନ୍ ଦାଦା ଭାଇ, ମୋର୍ ମା ମାଉସୀ ଯେତେ ଟଙ୍କା ଅର୍ପଣ କରିଛନ୍ତି, ସେତ୍କି ଟଙ୍କା ନିମିତ୍ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନରତ୍ନ ପରିପୂର୍ଣ୍ଣ କରନ୍ତୁ ବଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥରେ ବ୍ରହ୍ମା ବିଷ୍ଣୁ ଶିବ ଘଣ୍ଟ ଘୋଡ଼ାଇ ରଖୁ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ଗ୍ରାମର ମଙ୍ଗଳ ହଉ ବଲାନ ଦେଖବାର। ହରି ବୋଲ। ସେ ମୋର୍ ମା ମାଉସୀ ମାନଙ୍କର ଶଙ୍କା ସିନ୍ଦୁର ଭଦ୍ର ହେଉ ବଲାନ ଦେଖବାର। ହରି ବୋଲ। ବାଳକ ବାଳିକାଙ୍କର ପାଠ ସାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରୁ ବଲାନ ଦେଖବାର। ହରି ବୋଲ। ସରସ୍ୱତୀ ଓ ଗଣେଶ ସଦା ସର୍ବଦା କଣ୍ଠରେ ବିରାଜମାନ କରୁ ବଲାନ ଦେଖବାର।